ନମସ୍କାର ସାଙ୍ଗମାନେ, ଆପଣମାନକେ ମୋର ଆଉ ଗୁଟେ ନୂଆ ଭିଡିଓରେ ସ୍ୱାଗତ। ଆଉ ଇ ଭିଡିଓଟା ହଉଛି ମାର୍ଚ୍ଚ 8 ତାରିଖର। ଏବେ ଟାଇମ୍ ହଉଥିଲା ନା 9:30, ଆଉ ବ୍ରତର ଛଅ କର୍ମ କାଲି ଅଧା ସରିଥିଲା ନା, ଏବେ ତିନ୍ କର୍ମ ବାକି ଥିଲା, ତ ଏବେ ଷ୍ଟାର୍ଟ ହେଇଗଲା ନା। ଆଜି ବରାତି ଅଛେ ବେଲେ ଆଉ ତିନ୍ କର୍ମ ବାକି ଜଲ୍ଦି ସରେଇ ସାରଲେ ତାର୍ ପରେ ବରାତି ଯିବେ। ତ ଇଟା ଦେଖୁନ୍, ବ୍ରତ ଉପନୟନ ଲେଖା ହେଇଛେ, ଆଉ ଇଟା ଜଗନ୍ନାଥର ମ୍ୟାରେଜର ବି ଲେଖା ହେଇଛେ। ଆଉ ଏବେ ତିନ୍ କର୍ମରେ ବାକି ଅଛେ, ଋଷି ପୁତ୍ର ବନବେ, ଭିକ୍ଷା ମାଗି ଯିବେ, ତାପରେ ମୁଣ୍ଡନ ହେବା ବେଲେ ବାଲ୍ କଟିଂ ହେବା। ନାନା ମାନେ ସେଟା ବାଲ୍ ଛିନସନ୍, ଆଉ ସେ ବାଲ୍କେ ବୁହଲେଇ କରି ଗାଧେଇ କରି ଆଏସନ୍, ସେମାନକେ ଶାଢ଼ୀ ଦିଆହେସି ନାନା ମାନକେ। ଆଉ ତାପରେ ରୋଷଣୀ ଯାତ୍ରା ଯିବେ, ସେନେ ତିନିଟା ଗାର୍ ଟଣା ହେବା, ଆଉ ମାମୁଁ ମାନେ ଏ ସାଇଡ୍ ଥିବେ। ତ ସେ ଗାର୍ ଯଦି ଡେଗି ଦେଲେ ପିଲା ପୁରା 14 ବର୍ଷର ଲାଗି ବାହାରେ ଏକା ରହେବେ, ଘରକେ ଏଣ୍ଟ୍ରି ନେଇନା, ହେନ୍ତା ନିୟମ ଅଛେ। ଆଉ ମାମୁଁ ଘରର୍ ସବୁ ସାମାନ ଲାଗ୍ସି, ବେଲେ ଆଗେ କଠଉ ଲାଗୁଥିଲା, ଏବେ ଚପଲ ପିନ୍ଧେଇ ଦଉଛନ୍ ନା। ଯେତ୍କି ବି ସାମାନ ଜଗନ୍ନାଥର ମାମୁଁ ମାଇଁ ଏଖାନ୍ ନେଇ କରି ଆସିଛନ୍। ଆଉ ଏବେ ଦେଖିବେ, ଜଗନ୍ନାଥର ମାମୁଁ ମାଇଁ ଆଗକେ ଅଛନ୍। ସେମାନେ ସେ ଋଷି ପୁତ୍ର ବନଲା ଟାଇମରେ ସବୁ କାଣା କାଣା ଧରି କରି ଯିବେ ଯେ ଜଗନ୍ନାଥର ମାମୁଁ ସେଟା ବାନ୍ଧୁଥିଲେ, ଆଉ ତାଙ୍କର ମାଇଁ ରୂପାର ବ୍ରତ ଧରି କରି ବସିଥିଲେ। ତାପରେ ଆଜି ରୂପାର ବ୍ରତ ପିନ୍ଧା ହେବା, ସୁନାର ବି ପିନ୍ଧାସନ୍, ସୁନା ରେଟ୍ ଯେତେ ହେଇଛେ ଯେ ରୂପାର ବ୍ରତ ପିନ୍ଧଉଛନ୍ ନା, ରୂପାର ବ୍ରତ, ତାପରେ ସାଧା ବ୍ରତ ବି ପିନ୍ଧା ହେବା। ତ ଚାଲନ୍, କେନ୍ତା ଲାଗ୍ବା ସବୁ ଆପଣମାନେ ଦେଖିକରି ଜାଣିଯିବେ ନା। ଏଇଟା ବରୁ କର୍ମେ ବୋଲକରି ଜାନଲା କି? ବାମନ ଆନିଛନ୍ ନା କେଁ? ହଁ, ହଁ। ଯେ ସେମାନେ ଇଟା ରଖିଛନ୍ ନା? ସବକର୍ ତି ଟିକେ ଟିକେ ଦେସନ୍ ନେ କେଁ? ଏଟା ବହି ବାନ୍ଧୁଛନ୍। ଆର୍ କେଁ କାଟା ବାନ୍ଧୁଛ ଗୋ? ବାଘ ଛାଲ। ଆର୍ ଟୁମା। ଜହ୍ନି ନେଇ ଖନ୍ ନେ କେଁ? ହଁ, ହଁ। ଏଟା ବରୁ ଗଲା ବେଲେ, ଆର୍ ହେଟା କୋଷା ଗଡୁ ଗୁଟେ ଫିର୍ ବାନ୍ଧୁଛନ୍ ନେ। ଏଟା ଭିକ୍ଷା ମାଗି ଗଲା ବେଲେ ଧରବେ। ହଁ, ଏ ଯେନ୍, ନାଇଁ, ଇ ବାଟେ ଯିବେ ନା, ଆମର୍ ପଡ଼ା ବାଟେ ଭଲ୍ ଲୋକମାନେ ହେତ୍କି ନାଇଁ ନା। ଇ ବାଟେ, ଯେନ୍ ବାଟେ ଭଲ୍ ଲୋକମାନେ ଅଛନ୍, ସେ ବାଟେ ଏଖା ଯିବେ। ଇଟା ବାହାରକେ ମାମୁଁ ମାଇଁକେ ବରଣ କରି ଆସିଛନ୍। ଏବେ ବରଣ କରି କରି ଘରକେ ନେବେ ସେମାନକେ। ମାମୁଁ ମାଇଁକେ ବରଣ କରି କରି ଆସ୍ଲା ପରେ ଇଟା ଦେଖନ୍, କାଣା କାଣା ମନ୍ତ୍ର ସବୁ କହୁଛନ୍ ଆଉ କେନ୍ କେନେ କଲା ଲଗାବେ ସେଟା ବତଉଛନ୍। ଏବେ କଲା ଘଷି ହେବେ, ପୁରା ଋଷି ପୁତ୍ର ବନବେ ବେଲେ ବାଘ ଛାଲ୍ ପିନ୍ଧବେ, ସବୁ ପିନ୍ଧି ପୁନ୍ଧା କରି। ଆଗେ ତ ବାଘ ଛାଲ୍ ମିଲୁଥିଲା, ଏବେ କମ୍ ମିଲୁଛେ, ଟିକେ କେ ବି ପିନ୍ଧେଇ ଦଉଛନ୍। ତାପରେ ଡୁମେର୍ ଫଲ୍ ସବୁ ବାନ୍ଧି ହେବେ, ଋଷି ପୁତ୍ର ପୁରା ସଜାବେ। ତାରପରେ ନଗର ପରିକ୍ରମା ହେବେ, ସେନେ ଭିକ୍ଷାଂ ଦେହି କହି କହି କରି ସବକେ ଭିକ୍ଷା ମାଙ୍ଗବେ। ଆଉ ଇଟା ପଇଁତା ପିନ୍ଧାବେ ତାଲି ଫାଷ୍ଟ। ଏବେ ରୂପାର ପଇଁତା ହେଟା ସବେ ଧରିଛନ୍, ଛଅ ଲୋକ୍ କି ସାତ ଲୋକ୍। ରୂପାର ପଇଁତା ପିନ୍ଧେଇ ସାରଲା ପରେ ସାଧା ପଇଁତା ପିନ୍ଧାବେ, ତାପରେ ଡୁମେର୍ ମାଲା ସବୁ ଉଲାବେ ସବୁ ଜିନିଷ୍। ଆଉ ସେ ଯେନ୍ ବନେଇଥିଲେ, ଯେନ୍ ବାଡ଼ିରେ ଯେନ୍ କେକେଟା ବାନ୍ଧିଥିଲେ, ସେଟା ଧରାବେ। ଆଉ ଇନେ ଆମେ କେତେ ଜଣ ବନ୍ଧାମୁ, ତାପରେ ବାହାରକେ ଭିକ୍ଷା ମାଗି ଯିବେ ସବକର୍ ଘରକେ। ଆମେ ଇନେ କେତେ ଜଣ ଭିକ୍ଷା ଦେଲା ପରେ ବାହାରକେ ଯିବେ। ଇନର୍ଟା ମା ନେସନ୍ ନା, ଆର୍ ବାହାରେ ଯେନ୍ ଭିକ୍ଷା ମିଲସି ସେଟା ବ୍ରାହ୍ମଣ ନେଇକରି ଯାଏସନ୍। ତ ଇଟା ଦେଖନ୍, ଏବେ ପଇଁତା ଇଟା ଦିଆ ହଉଛେ ନା, ପଇଁତା ଇଟା ରୂପାରଟା ଫାଷ୍ଟ ପିନ୍ଧଉଛନ୍, ତାରପରେ ପିନ୍ଧା ହେବା ପ୍ଲେନ୍ ପଇଁତା। ଫିର୍ ନଗର ପରିକ୍ରମା ଯିମୁ। ତ ଚାଲନ୍ ଆଗକେ ଦେଖବେ। ସତ୍ୟଂ ପରମଂ ପବିତ୍ର ପରମ ପବିତ୍ର ବୃହସ୍ପତି ଯସ୍ୟ ୟଜଂ ପୁରସ୍ତାତ୍ ଆହୁସମଗ୍ରଂ ପ୍ରତିମୁଞ୍ଚ ଶୁଭ୍ରଂ ଯଜ୍ଞಂ ପବିତ୍ର। ହଁ, ଓମ୍ ଯଜ୍ଞ ପବିତ୍ର ପରମ ପବିତ୍ର ପରମ ପବିତ୍ର ବୃହସ୍ପତି ଯସ୍ୟ ୟଜଂ ପୁରସ୍ତାତ୍ ଆହୁସମର୍ଗାୟଂ ପ୍ରତିମୁଞ୍ଚ ଶୁଭ୍ରଂ ଯଜ୍ଞಂ ପରମ ପବିତ୍ରାୟଂ ଜଗନ୍ନାଥ ଦେବ ସର୍ବେଶ୍ଵର ନମଃ ବରମସ୍ତୁ ତେଜ। ନମସ୍ତେ। ତମର ଇନ ସରିଯା, ହାଁ? ହଁ, ଭଗବତ ଭିକ୍ଷାଂ ଦେହି।